ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ି ହେଇଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଭିଡ଼ିଓ ଯଦି ଭଲ ଲାଗ୍ବା ତ ଲାଇକ୍ ଟିକେ କରିବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ସପୋର୍ଟ ବି ଟିକେ କରିବେ। ତ ଇହାଛିନି ଛୁଆମାନେ ସମସ୍ତେ ଗଲେନ, ମୋର୍ ପାଏନ୍ ପୁନା ଭରା ବି ସରଲାନ। ଡବଲ୍ ଟ୍ରିବଲ୍ ପାଏନ୍ ଦଉଛେ, ଡବଲ୍ ଦଉଛେ, ତାର୍ ମାନେ ଥରେ ଆସିକରି ବନ୍ଦ ହେଇଯାଉଛେ। ଆଉ ଥରେ ମନ୍ କଲେ ଦେଲେ ଦେସି, ନାଇଁ ହେଲେ ନାଇଁ ଦିଏ, ତ ବନ୍ଦ ବି ହେଇଯାଏସି। ତ ଚାଲୁନ୍, ଆଜି ମୁଇଁ ପାଇଛେଁ, ଦେଖୁନ୍, ପଇଡ଼ଟେ ପାଇଛେଁ। ଆମର୍ ଗଛ୍ ଯେନ୍ ଅଛେ, ତ ସେଥିରେ ଫଲିଛେ ନଡ଼ିଆ। ତ ଏଇଟା ଦେଖୁନ୍, ନଡ଼ିଆଟେ ମୁଇଁ ପାଇଛେଁ। ବାକି ଦେଖବାର୍କେ ତ ବହୁତ ବଡ଼ଟା ଗୁଟେ, 100 ଟଙ୍କା ଦେଲେ ବି ନାଇଁ ବାଧେନ ଏଡ଼େ ବଡ଼ ପଇଡ଼ଟେ। ଦେଖୁନ୍, ବଲାଙ୍ଗୀରେ ବି ନାଇଁ ମିଲୁଥିବା ଏତ୍କି ବଡ଼ ପଇଡ଼, ଦେଖିପାରୁଥିବେ। ଦେଖୁନ୍, ତ ଇଥିର୍ ଭିତରେ କେତେ ପାଏନ୍ ବାହାରବା, ଖୁରିଏ ପାଏନ୍ ବାହାରବା କି ଦୁଇ ଖୁରି ପାଏନ୍ ବାହାରବା ଯେ ଦେଖମା, ଆଉ କେଡ଼େ ବଡ଼ ନଡ଼ିଆଟେ ବାହାରବା ଯେ ଦେଖମା। ଚାଲୁନ୍, ଆଉ ଭିଡ଼ିଓଟା ପୁରା କଣ୍ଟିନ୍ୟୁ କରିଥାଉନ୍। ଦେଖୁନ୍, ବହୁତ ବଡ଼ ବଡ଼ଟେ ତ ହେଇଛେ। ତ ଚାଲୁନ୍, ଛୁଆମାନେ ନିହାତି ତାମାନେ ଖୁଲ ଖୁଲ ବୋଲିକିରି ଅଥା କରିଦଉଥିଲେ, ହେଲେ ତାଙ୍କୁ ମୁଇଁ କହିଛେଁ, ଆସ୍ଲା ବେଲେ ମୁଇଁ ତାଙ୍କୁ ରଖିଦେଇଥିମି ବୋଲିଛେଁ। ବାକି ସେମାନେ ବହୁତ ଖୁସି ହେଇଯାଏସନ୍ ଏନ୍ତା। ସେ ଭିତର ନଡ଼ିଆ ଖ କି ନାଇଁ ଖ, ପାଏନ୍ ପିଅ କି ନାଇଁ ପିଅ, ବାକି ଦେଖିକିରି ବହୁତ ଖୁସି ଲାଗିଯାଏସି। ଦେଖୁନ୍, ନିଜର୍ ଗଛଟା ଆଉ ଟିକେ ଖୁସି ଲାଗ୍ସି କି ନି କହ। ତ ମୋର୍ ମାମୁଁ ଘରନ ନାଇଁ ହେସି କେଁ, ମୋର୍ ମାମୁଁ ଘରନ ହେଲେ ବି ନିକେଁ ଏଡ଼େ ଛୋଟ୍ ଛୋଟ୍ଟା ବଡ଼ ବଡ଼ଟା ନେସି, ଏଡ଼େଟା ନେସି। ତ ସେଥି ଛୋଟ୍ ଛୋଟ୍ ନଡ଼ିଆ ମାନେ ବାହାରସି। ତ ଚାଲୁନ୍, ଖୁଲମା ଏଟାକେ। ନଡ଼ିଆ ନିଆ ସବେ ତେରେ ମାଗବେ ଆମକୁ ଗୁଟେ ଦିଅ, ଦିଅ ବୋଲି କରି। ଘରେ କେନେ ନଡ଼ିଆ? ମା, ମୁଇଁ ଟିକେ ବସମି। ହଁ, ତୁଇ ଟିକେ ବସବୁ। ମା, ତାକେ ବି ତୋତେ କୁଲରେ ବସାମି, ତାକେ କୁଲରେ ବସାମି। ନଡ଼ିଆ ବାହାରଲେ ଖାଇବୁ ତୁଇ ଟପନୁ। ପାଏନ୍ ବାହାରଲେ ପିଇବୁ। ପାଏନ୍ ବାହାରଲେ ମୁଇଁ ପିଇମି। ହଏ, ତୁଇ ପିଇବୁ ଏକଲା। ଦେଖ, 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 ଦେଖ। ଆମେ ବାରିଆଡ଼େ ନଡ଼ିଆ ଆଣିଥିଲୁ, ମୁଇଁ ବୁହିଥିନି। ବୁହିଥିଲୁ? ଓ, ପରଦିନ କା ଯେନ୍ ଖାଇଲୁ, ସେ ଉଜଲେଇ କରି ଖାଇଦେଲା, ତମକୁ ଦେଲା? ନାଇଁ। ନାଇଁ। ଆରେ, ଖାଇଦେଲୁ ଏଦେ ନା? ହଁ, ଏକଲା। ତୁ ମତେ ନାଇଁ ଦେଲୁ, ବାରେ। ଦେଖୁଛ? ତୁ ମତେ ନାଇଁ ଦେଲୁ। ଦେଖିକରି। ଦେଖିକରି। ହାତ ଟା ବାଜି ଯିବା। ଉଠ, ଉଠ, ଉଠ। ତୁଇ ସାଇଡ୍ ଦେ, ତୁଇ ସାଇଡ୍। ତୁଇ ଖସୁରୁ ଧନ। ଦୂରେ ଠିଆ ହୋ। ତୁଇ ଦୂରେ ଠିଆ ହୋ। ହଁ, ଦେଖୁନ୍ ତ, ବାହାରବା କେତେ। ନଡ଼ିଆକେ ଜୁଗିଛୁଁ, କେତେବେଲେ ନଡ଼ିଆ ବାହାରବା, ନଡ଼ିଆ ପାଏନ୍ ବାହାରବା ଯେ ଖାଏମୁ ଆଉ ପିଇମୁ। ଖାଉ ପିଉ କରବୁ? ଠିଆ ରହ। କାଁ କରବୁ? ଇଆଡ଼େ ଦେଖିକରି। ଫଟେଇ ଦେଖ। ଦେଖ, ହାଲକା ବାଜବା। ଏଟା ଖାଇ ତ ଦେଇଛ ନା? ଇନେ ଫଟୋ। ହେଲା, ପୁରା ଗନ୍ଧି ଯାଉଛି। ତ ଆମର୍ ନଡ଼ିଆ ଅଞ୍ଜନା ସରଲା ଦେଖ। ଆଉ ଦେଖୁନ୍, ପକ୍ଷୀମାନେ କାଣା ଖାଉଛନ୍ ଜନା ନାଇଁ ପଡ଼ବା। ଇଟା କାଁ ହେଲା ଏନ୍ତା ହଉଛେ ଯେ ଆମେ ବି ନାଇଁ ଜାନି ପାରବା। ଦେଖୁନ୍, ଆଉ ନୁନ୍ ନୁନା ଟିକେ ନାଇଁ ଦେବା, ଯେଥିର୍ ଲାଗି ଏନ୍ତା ହଉଛେ କାଣା ଯେ ମତେ କମେଣ୍ଟ ବକ୍ସରେ ଜଣାବେ। ତ ଦେଖୁନ୍, ଆମର୍ ନଡ଼ିଆ ଏନ୍ତା ହେଲା, ପରିଶ୍ରମ କରିକରି ଉଞ୍ଚଲାବ ଯାହା ବେକାର ଯାଏସି, କେଭେ ବି ନାଇଁ ବାହାରେ, ଥରେ ନ ଖାଲି ବାହାରିଥିଲା। ତ ନାଇଁ ହେଲେ ରଥ ବେଲେ ଆମକୁ ନଡ଼ିଆ, ତାମାନେ ଆମେ ନଡ଼ିଆ ପାଇ ଯାଏସୁଁ, ରଥ ବେଲେ ଦେସୁଁ ମହାପ୍ରଭୁଙ୍କୁ, ଆଉ ନୂଆଖାଇ ବେଲେ ବି ହେଇଯାଏସି। ବାକି ବହୁତ ବରଷ ହେଲା ନାଇଁ ହେବା। ହଁ, 6 ବରଷ ଆଡ଼େ ହେବାନୁ, 3 ବରଷ ତ କୋରୋନାରେ ପଲାଲା, ବହୁତ ଦିନ ନାଇଁ ହେବା। ଦେଖୁନ୍, ଆଉ ଏନ୍ତା ପୁରା ହେଇଯାଉଛି, କୁହି ଯାଉଛି, ଆଉ ଚଡ଼ିଆ ମାନେ ପାଏନ୍ ପୁନା ପିଇ ଦଉଛନ୍ ସେ। ତ ମିଲକି ଜୁଗିଥିଲା। ହେଁ? ହଁ, ହେଥିର୍ ଲାଗି ଡାକୁଛୁ, ଆସ ଖାଇବ ସବେ ଫାଲେ ଫାଲେ ବୋଲିକରି। ର ଧନ ର, ଗନ୍ଧୁଛି। ଏଟା ଆମର୍ ମିଲକି ଖାଇବାର୍ ଲାଗି ଅଥା ହେଇଯାଉଛେ, ଦେଖ। ଛିସ୍, ଏଟା ପଡ଼ବା। ସେଟା ଯେ, ଆସ, ସବେ ଖାଇ ଆସ। ହଁ। ଯେ ଦେଖବା ନି, ନଡ଼ିଆ ପାଉଛ ଦେବ ନି ବୋଲବା। ନଡ଼ିଆ ତ ନା ବାହାରଲା, ନାସ୍ତା ପତର ଖାଇଯିମା। ଚାଲ୍, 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 ନାସ୍ତା ଖାଇମା, ଚାଲ୍ ନ। ଆ, ଆ, ଜଲଦି ଜଲଦି ଚାଲ୍। ଚାଟି ଥିବେ ଲୋ। ତ ନାସ୍ତା ପତର୍ ଖାଇକରି କାଲି ଯେନ୍‌କେ ମୋର୍ ପୁଅ ଯାଇଥିଲା, ତାର୍ କାମ୍ ନାଇଁ ହେଇପାରିଲା, ଆଜି ମୁଇଁ ସେନ୍‌କେ ଫେର୍ ଯାଇଥିଲି ତ ହେଲା ସେ କାମଟା। ତ ଆସ୍ଲି ଆଉ ଇଟା ମୁଇଁ ତାପରେ ସେନେ ଲାଗିଗଲା ମତେ ଘଣ୍ଟେ 1.5 ଘଣ୍ଟା ବାଗି। ଆଉ ଇଟା ଗାଉନ୍ ସିଲଉଛେଁ ନାନୀ ମାନଙ୍କରଟା ଯେନ୍‌ଟା ଅଛେ ନେଇକେଁ। ଇଟା ମୁଇଁ ଯେବେ ସିଲେଇ କପଡ଼ା ପଡ଼୍ସି ନେଇକେଁ, ସିଲେଇ ମେସିନ୍ ନିକେ ଆସ୍ଲେ ଘରର୍ କପଡ଼ା ବି ତାମାନେ ବାହାରି ଯାଏସି, ହେନ୍ତା ହେସି। ଆଉ ଯେତେ ଦିନ୍ ତ ବସିଥିମି, ଖାଲି ବସିଥିସି, ଆଉ ଯେତେବେଲେ କିଏ କପଡ଼ା ଆନିଦେଲା ନେଇକେଁ, ତାପରେ ଘରର୍ କପଡ଼ା ବି ବାହାରି ପଡ଼୍ସି ସିଲାବାଟା। ତ ଇଟା ଦେଖୁନ୍, ମୁଇଁ ସିଲେଇ ଦଉଛେଁ ତାଙ୍କର୍ ଗାଉନ୍ ମାନେ ଯେନ୍‌ଟା ଘିନିଥିଲେ। ଆଉ କେତେଟା ଯେ ଡ୍ରେସ୍ ତାମାନେ ପିସ୍ ତ ସିଲାଲୁ, ଯେନ୍ତା ଦୁଇ ତିନି ପିସ୍ ଯେନ୍‌ଟା ଦେଖେଇଥିଲି ମୁଇଁ ଗଲା ଭିଡିଓରେ। ତ ସେଟା ମାନେ କଟଲାଟା ମାନେ ସିଲା ହେଲା, ଆଉ ଇଟା ସବୁ ଘିନଲାଟା କୁର୍ତ୍ତି ମାନେ ସବୁ। ତ ଏଟା ଦେଖୁନ୍, ୟେଲୋ କଲର୍ ଆଉ ଗୁଟେ ତାମାନେ ମେହେନ୍ଦି କଲର୍, ହେନ୍ତା କଲର୍ ଅଛେ, ଅରେଞ୍ଜ କଲର୍, ଦୁଇ ତିନିଟା ପ୍ରକାର ଅଛେ। ତ ଏଇଟା ଦେଖୁନ୍, ସବୁ ମାରି ସାରିଲିନ ଫିଟିଂ ଫାଟିଂ, ଆର୍ ବ୍ଲାଉଜ୍ ବି ଗୁଟେ ସିଲେଇ ସାରିଛେଁ, ଗୁଟେ କାଟିଛେଁ। ତ ହେନ୍ତା କରି କରି ଇଟା ମୋର୍ କାମ୍ ଧନ୍ଦା ଚାଲିଛେ। ଆଉ ମୁଇଁ କିଛି ଆର୍ ଭିଡିଓ ବି କରି ନାଇଁ ପାରିଲି। ସେନୁ ଆସ୍ଲା କେ ତ ମତେ ଟାଇମ୍ ହେଇଗଲା ହେନ୍ତି 12, 12:30 ବାଜିଲା, ତ ଆର୍ କିଛି ବି ଭିଡିଓ ନାଇଁ କରି। ତ ଚାଲୁନ୍, ଆଜି ଭିଡିଓ ପୁରା ଛୋଟ ଗୁଟେ ଭିଡିଓ। ତ ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରବେ, ଆଉ ଯେନ୍‌ମାନେ ନୂଆ ଅଛନ୍ ଚ୍ୟାନେଲ୍‌ରେ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ସପୋର୍ଟ ବି ଟିକେ କରବେ, ଆର୍ ଫୁଲ୍ ୱାଚ୍ କରି କରି ଭିଡିଓକେ ଟିକେ ଦେଖୁନ୍ ଆଉ ଟିକେ ସେୟାର କରିଦଉନ୍, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦଉନ୍। ତ ଏଇଟା ଟାଇମ୍ ବି ହେଇଥିଲାନ, ଖାଇବା ଟାଇମ୍ ହେଇଥିଲାନ, 2 ଉପରେ ବି ହେଇଯାଇଥିଲାନ। ତ ସମସ୍ତଙ୍କୁ ଖାନା ପିନା ଦଉଛନ୍, ସେମାନେ ଖାଉଛନ୍। ଆଉ ଏଇଟା ମୁଇଁ ମୋର୍ ଢପା ସଙ୍ଗା କରୁଛେଁ, ଯେନ୍ଟା ମେସିନ୍ ଇନୁ ଭଟାରେ ଅଛି। ପାଏନ୍ ବର୍ଷା ହେଲେ ବି ନେଇକେଁ ଟିକେ ସେନ୍ତା ହେଇଯାଏସି, ମେସିନ୍‌ରେ ଯଦି ଛିଞ୍ଚା ମାରଲା ନେଇକେଁ ଟିକେ ଧଲା ଧଲା ଟାଇପ୍‌ର ହେଇଯାଏସି। ତ ଚାଲୁନ୍, ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ।